ଆର୍ ଆମର୍ ବାଗୁଡ଼ା ଏ। ଆର୍ ଟସ୍ କରବାର୍ ତି ଜୁଡ଼ି ଯାଇଛନ୍ ଆମର୍ ଦୁଇଟା ରେଫରି ଆଜ୍ଞା। ଟିକ ଆଜ୍ଞା ଆର୍ ତାକର୍ ସାଙ୍ଗେ ଅଛନ୍ ଜଗନ୍ନାଥ ଆଜ୍ଞା। ୱେଷ୍ଟ ଇଣ୍ଡିଜ ନୁ ମଗା ହେଇଛେ ଦୁଇଟା ରେଫରିକେ, ଖତରନାକ ରେଫରି କରସନ୍, ଡିସିଜନ ଖତରନାକ ଦେସନ୍। ଦୁଇ ବାପୁ ରେଫରି କାମ କରବେ ଇନେ। କ୍ଷମା କରବେ, ଦୁଇ ବାପ, ଦୁଇ ଭାଇ, ଦୁଇ ଟିମ୍ର କ୍ୟାପ୍ଟେନ। ଭାଇ ବନାମ ଭାଇ, ଛୋଟ ହାତୀ ବନାମ ବଡ଼ ହାତୀ। ତଲପଡ଼ା ଛୋଟ ହାତୀ, ଉପରପଡ଼ା ବଡ଼ ହାତୀ। ତଲପଡ଼ା ବାଲେ ଟସ୍ ଜିତିଛନ୍ ଆର୍ ପହଲା ରେଡ୍ ନେବେ ତଲପଡ଼ା ବାଲେ, ୟାନି କି ସ୍ମଲ୍ ହାତୀ ବାଲେ, ସ୍ମଲ୍ ଏଲିଫେଣ୍ଟ ବାଲେ ପହଲା ରେଡ୍ ନେବେ। ଆର୍ ବଡ଼ ହାତୀ ବାଲେ ରେଡି ଅଛନ୍ ଛୋଟ ହାତୀକେ ଖେପଚାବାର ଲାଗି। ତଲପଡ଼ା ବାଟୁ ପହଲା ରେଡର ହେଇକରି ଆସିଛନ୍ ତାକର୍ କ୍ୟାପ୍ଟେନ କବିରାଜ। ଦେଖୁନ୍ କେତେ ରାଜ କରବେ ଦର୍ଶକ ମାନକର୍ ଦିଲ୍ ଥି। ଦଉଛନ୍ ପହଲା ରେଡ୍। ତଲପଡ଼ା ବାଟୁ ଉପରପଡ଼ାକେ ପହଲା ରେଡ୍। ଯୋଉନ୍ ତାର ପହଲା କ୍ରସ୍ କରି ସାରଲେ ନା, କ୍ରସ୍ ସାଙ୍ଗେ ବୋନସ୍ ବି ମାରିଦେଲେ, ଗୋଟେ ପଏଣ୍ଟ ନେଇ କରି ଯିବି ବୋଲୁଛ। ଆଇବା, ଆର୍ ଗୋଟେ ପଏଣ୍ଟ ଚେଷ୍ଟା କଲେ ଆର୍ ଇହାନେ 3 ପଏଣ୍ଟ ମିଲବା ତଲପଡ଼ା ଟିମ୍କେ। ପହଲା ରେଡ୍ ଥି 3 ପଏଣ୍ଟ। କ୍ଷମା କରବେ, 4 ପଏଣ୍ଟ ମିଲଲା ତଲପଡ଼ା ବାଲେକେ। ଆର୍ ଆସିଛନ୍ ଉପରପଡ଼ା ବାଟନୁ ବଡ଼ ହାତୀ ଯୋଗେନ୍ଦ୍ର। ଆସୁନ୍ ସାର୍, ବଡ଼ ହାତୀକେ ଖେପଚେଇ ଦିଛନ୍ ଛୋଟ ହାତୀ ବାଲେ। 1 ପଏଣ୍ଟ ମିଲବା ତଲପଡ଼ାକେ। 1 ପଏଣ୍ଟ ସାଙ୍ଗେ ଟୋଟାଲ 5 ପଏଣ୍ଟ ତଲପଡ଼ାର। ଆର୍ ଉପରପଡ଼ା ବାଲେ ଇଛନ୍ ବି ଜିରୋ ଥି ଅଛନ୍। ଦେଇଛନ୍ ଚନ୍ଦ୍ରୁ। ଆର୍ ଯୋଉନ୍ ସାର୍ 1 ପଏଣ୍ଟ ଆନି କରି ଆସିଛନ୍। କ୍ଷମା କରବେ, ପଏଣ୍ଟ ନିସେ ଯାଇଛନ୍ ଉପରପଡ଼ାର ବଡ଼ ହାତୀ, ତଲପଡ଼ାର ଛୋଟ ଛୋଟ ହାତୀ ମାନେ କିନ୍ଦରୁଛନ୍ ତରା ତରା। ଖତରନାକ ଲାତ ମାରିଥିଲେ, କିନ୍ତୁ ବଢ଼ିଆ କ୍ୟାଚ୍। 1 ପଏଣ୍ଟ ମିଲବା ତଲପଡ଼ା ଟିମ୍କେ। ଝଟକା ଝୁଟକି ମାରି ଦେଖିଥିଲେ ବଡ଼ ହାତୀ, କିନ୍ତୁ ଛୋଟ ହାତୀ ମାନେ ଖେପଚେଇ ଦେଲେ, ମଝାତି ରଖିଦେଲେ। ଯଦି ଝଟକା ଥି ମାରି ପାରିଥିତେ ବେଲେ 1 ପଏଣ୍ଟ, 4-5 ପଏଣ୍ଟ ମିଲିଥିତା ବାର ଲାଗୁଛେ। ଯାଇଛନ୍ ଇଛନ୍ ଅର୍ଖିତ, ରେଡ୍ ନେଇ କରି ଛି ଦେ ବାବୁ ବୋଲୁଛନ୍। ଏବାର ଡୋଗି ଡୋଗି କରି ଆଛନ୍। ଗୋଡ଼କେ ଏକା ସାଙ୍ଗେ ବେଟବି ବୋଲି କରି ଦେଖୁଛନ୍, ଇମାନେ ବି କ୍ରସ୍ ବୋନସ୍ କରି ସାରଲେ ନା। ଆର୍ ଜୋରସୋର କରି ଧରିଛନ୍। ଆର୍ ରାଉଣ୍ଡ କ୍ଲିୟର ହେଇଗଲା ନା ଏଠାନେ। ଉପରେ ଛୋଟ ହାତୀ ମାନେ ଖେପଚେଇ ଦେଲେ, ଇଛନ୍ ଛାଡ଼ି ଦେଲେ, 1 ପଏଣ୍ଟ ମିଲଲା। ଟୋଟାଲ 10 ପଏଣ୍ଟ ହେଲା ନା ଛୋଟ ହାତୀ ବାଲେକର, ବଡ଼ ହାତୀ ବାଲେକର 0। ସଟ୍ ମାରବା ଲାଗି ଚେଷ୍ଟା କରୁଥିଲେ, କିନ୍ତୁ ଆଗକେ ଆଗକେ ଗଲେ, ପ୍ରେମ ଗଲେ ପଛେ ପଛେ। ଆର୍ ଇନୁ କବି ଫିରି ଯାଇଛନ୍ ନିଜର ଜାଗାକେ। ଆର୍ ଇନୁ ଉପରପଡ଼ା ବଡ଼ ହାତୀ ଟିମ୍ ନୁ ଯାଉଛନ୍ ଯୋଗେନ୍ଦ୍ର ରେଡର। ଛୋଟ ହାତୀ ମାନେ ଲକ୍ ପକେଇ ଦଉଛନ୍, ବଡ଼ ହାତୀକେ ଏକା ଶହେ ଚାରିଟା ବୋଲି କରି ଗଳା ତୁରେ ଟେକି ଦେଲେ ଆର୍ ଆଦରି ଦେଲେ ନି କରି 1 ପଏଣ୍ଟ ମିଲବା ଏଠାନେ। ଖେଲାବାର ଲାଗି ବହୁତ ଚେଷ୍ଟା, ଇବାର ନୁ ଖେପଚା ମୁ ବୋଲୁଛନ୍, ବଡ଼ ହାତୀକେ ଖେପଚି ଦେଲେ, ଇବାର ଲାଇନ କ୍ରସ୍, 3 ପଏଣ୍ଟ ମିଲବା ଇଛନ୍ ବଡ଼ ହାତୀ ଟିମ୍‌କେ। ଇଛନ୍ ଖାତା ଖୁଲଲା 3 ପଏଣ୍ଟ ସାଙ୍ଗେ ଉପରପଡ଼ା ଟିମ୍‌ର। 3 ପଏଣ୍ଟ ଉପରପଡ଼ା ଟିମ୍‌କେ ମିଲଲା। ତଲପଡ଼ା ଟିମ୍‌ର ସ୍କୋର 12କେ ପହଞ୍ଚି ଗଲା ନା। ଇଛନ୍ ଖାତା ଖୁଲିଛନ୍ ଉପରପଡ଼ା ବାଲେ, 3 ପଏଣ୍ଟ ଏକା ସାଙ୍ଗେ ନିଛନ୍। ଦେଖୁନ୍ ଆଗକେ ଆଗକେ କେନ୍ତା କରବେ ବଡ଼ ହାତୀ ମାନେ ଯେ, ଛୋଟ ହାତୀକେ ମସଲବେ କି ଦୟାପୂର୍ବକ ଛାଡ଼ି ଦେବେ ଯେ। ଏ, ହରବର ନି ହବ ରେ। ଖେଲା ହୋ। ଇଛନ୍ ଯାଇଛନ୍ ତଲପଡ଼ା ସ୍ମଲ୍ ହାତୀ ଟିମ୍ ନୁ, ଛୋଟ ହାତୀ ଟିମ୍ ନୁ କ୍ୟାପ୍ଟେନ କବି, ଖତରନାକ ରେଡର ଯେତ୍କି। ଏ, ଭିତର। ଖେପଚାବାର ଲାଗି ଚାହୁଁଛନ୍ ବଡ଼ ହାତୀ ବାଲେ, ଆର୍ ଯୋନ୍ ସାର୍ ଗୋଟେ ପଏଣ୍ଟ ମାରିଦେଲେ। 1 ପଏଣ୍ଟ ମିଲଲା ତଲପଡ଼ା ଟିମ୍‌କେ, ଆର୍ 1 ପଏଣ୍ଟ ସାଙ୍ଗେ 13 ପଏଣ୍ଟ ହେଲା ତଲପଡ଼ା ଟିମ୍‌ର ସ୍କୋର। ଉପରପଡ଼ା ବାଲେ ଇଛନ୍ ବି ଗୋଟେ ରାଉଣ୍ଡ ସାଫି କରି 3 ପଏଣ୍ଟ ଥି ଅଛନ୍। ଯାଇଛନ୍ ଲଲିତ। ଇବାନୁ କାର୍ତ୍ତିକ ଆଟାକ୍ କରବା ଲାଗି ଚାହୁଁଥିଲେ ଖତରନାକ ହିସାବେ, ବହୁତ ହି ଖତରନାକ ସଟ୍। ଆର୍ ଲଲିତ ଗୋଟେ ପଏଣ୍ଟ ନି କରି ଦେଖୁଛନ୍ ତାଲି, 1 ପଏଣ୍ଟ ମିଲବା ଇଠାନେ ବଡ଼ ହାତୀ ଟିମ୍‌କେ, ଉପରପଡ଼ା ଟିମ୍‌କେ। ଦେଇଛନ୍ ତଲପଡ଼ା ବାଟନୁ ଅର୍ଖିତ, ଛୋଟ ହାତୀ ଟିମ୍ ବାଟନୁ। ଭିତରକେ ଖେଲା ଚାଲ। ବଡ଼ ହାତୀ ଟିମ୍ ବାଲେ ଭାବୁଛନ୍ କି ଛୋଟ ହାତୀ ଆଡ଼େ କ୍ୟାଚ୍ କରମୁ ନାଇଛନ୍ ବୋଲୁଛନ୍। ଖତରନାକ ହିସାବେ ଧରିଛନ୍, 1 ପଏଣ୍ଟ ମିଲବା ବଡ଼ ହାତୀ ଟିମ୍‌କେ। ଆର୍ 1 ପଏଣ୍ଟ ସାଙ୍ଗେ ବଡ଼ ହାତୀ ଟିମ୍‌ର ସ୍କୋର ହେଲା 5 ପଏଣ୍ଟ, ଛୋଟ ହାତୀ ଟିମ୍‌ର 13। ବଡ଼ ହାତୀ ଟିମ୍ ବାଟନୁ ସୀମାଞ୍ଚଳ ଯାଇଛନ୍, ଯୋନ୍ ସାର୍ 1 ପଏଣ୍ଟ ନେଇ କରି ପଲେଇ ଯାଇଛନ୍ ତାକର ବାଟକେ। 1 ପଏଣ୍ଟ ମିଲବା, 1 ପଏଣ୍ଟ ସାଙ୍ଗେ 6 ପଏଣ୍ଟ ହେଲା ବଡ଼ ହାତୀ ଟିମ୍‌ର। ଛୋଟ ହାତୀ ଟିମ୍ ବାଟନୁ ଯାଉଛନ୍ କ୍ୟାପ୍ଟେନ କବି। ଆର୍ ଇ ରେଡରକେ ଛାଡ଼ିଦେଲେ ତାକର ବାଟ, ଗୋଟେ ବୋଲି ହାତୀ ଜୀବନ ଆଛେ। ଆର୍ ଇ ହାତୀକେ ଧରିଦେଲେ ନା ବଡ଼ ହାତୀ ବାଲେ, 1 ପଏଣ୍ଟ ମିଲବା ବଡ଼ ହାତୀ ଟିମ୍‌କେ। 7 ପଏଣ୍ଟ ହେଲା। ଇଟାର ସଙ୍ଗେ ଗୋଟେ ଅଛେ। ଛୋଟ ହାତୀ ଗୋଟେ ବଞ୍ଚିଛେ, ବଡ଼ ହାତୀ ବାଟନୁ ଗୋଟେ କୁକୁରା ଛାପ କଲା ବାର ଛାପ କବା ଲାଗି ଜିତିଲେ, 1 ପଏଣ୍ଟ ନେଇ କର ଭାଇ ଗଲେ ଇଛନ୍ ରାଉଣ୍ଡ କ୍ଲିୟର। 3 ପଏଣ୍ଟ ମିଲବା ବଡ଼ ହାତୀ ଟିମ୍‌କେ, ଆର୍ ଇଟାର ସାଙ୍ଗେ ସ୍କୋର ହେଲା 10 ପଏଣ୍ଟ ବଡ଼ ହାତୀ ଟିମ୍‌ର। ବେଲେ ଉପରପଡ଼ା ଟିମ୍‌ର 10 ପଏଣ୍ଟ, ତଲପଡ଼ା ଟିମ୍‌ର 13। ଆସିଛନ୍ ଲଲିନ୍ଦ୍ର ଉପରପଡ଼ା ବାଟନୁ, ଛୋଟ ଛୋଟ ହାତୀକେ ମାଡ଼ବି ହେଲେ ଛନେକ ବୋଲି କରି। ଦେଖୁ, ମାରି ମୁଡ଼ା ପାରୁଛନ୍ କି ଯେ। ଖତରନାକ ସଟ୍ ମାରିଥିଲେ, ବାଲ ବାଲ ବଞ୍ଚିଛନ୍ ଇଛନ୍ ପ୍ରଦୀପ। ସାଙ୍ଗେ ସାଙ୍ଗ ପଛକେ ପଛ ନର୍ଦି ଦିଛନ୍ ଛୋଟ ହାତୀ ଟିମ୍‌ର କ୍ୟାପ୍ଟେନ, ଆର୍ 1 ପଏଣ୍ଟ ମିଲବା ବଡ଼ ହାତୀ ଟିମ୍‌କେ। ବଡ଼ ହାତୀ ଟିମ୍ ନୁ ଯାଇଛନ୍ ଇଛନ୍ ଉପରପଡ଼ା ବାଟନୁ ସୀମାଞ୍ଚଳ। ଆର୍ ଯୋନ୍ ସାର୍ ଖତରନାକ ଡ୍ରାଇଭ୍ ଗୋଟେ ମାରଲେ, ଗେଠି ଗୁଟା ଗଡ଼ି ଦେଇଥିବା ବାର ଲାଗୁଛେ ତାକର ଆଣ୍ଠୁତି। ତ ବି ଦମ ଦେଖଉଛନ୍। ହାତୀ ବଡ଼ ହେଲେ ବି ବୁଢ଼ା ନି ହେବାର ବୋଲୁଛନ୍। ଖତରନାକ ହିସାବେ ପଏଣ୍ଟ ନେଇଛନ୍। 2 ପଏଣ୍ଟ ମିଲବା ବଡ଼ ହାତୀ ଟିମ୍‌କେ। ଆର୍ ଇ 2 ପଏଣ୍ଟ ସାଙ୍ଗେ 13 ପଏଣ୍ଟ ସମାନ ଥି ଅଛନ୍ ଇଛନ୍ ଛୋଟ ହାତୀ ଟିମ୍ ଆର୍ ବଡ଼ ହାତୀ ଟିମ୍। ସନାତନ ବିଗ ଏଲିଫେଣ୍ଟ ଆରୁ କବି ସ୍ମଲ୍ ଏଲିଫେଣ୍ଟ। କେନ୍ତା ନାଁ ମାନେ ଦଉଛନ୍ ଖାଲି, ହେଁ? ଆର୍ ଇଛନ୍ ଖେପଚେଇ ଦିଛନ୍। 3 ପଏଣ୍ଟ ନେଇ କରି ଯାଇଛନ୍ ଇଛନ୍ ଅର୍ଖିତ ତାକର ଟିମ୍‌ର ଲାଗି। ଜବରଦସ୍ତ ରେଡିଂ। ଆର୍ ଖେଲାଡ଼ି ଭାଇ ମାନକେ ଅନୁରୋଧ, ରେଫରି ଡିସିଜନ ଲାଷ୍ଟ ଡିସିଜନ ହେ। ଦୟାପୂର୍ବକ ଖେଲାଡ଼ି ଭାଇ ମାନେ ଇନଭଲଭ ନି ହେବେ ହେଠି। Referee decision last decision. ଖେଲାଡ଼ି ଭାଇ ମାନେ ଇନଭଲଭ ନି ହେବେ ହେଠି। ଖେଲର ମଜା ନି ଆସେ ନି ହେଲେ। ମାରୁ। ଏ, ଜିତବା ରେ। ଆର୍ 8 ମିନିଟ୍‌ର ଖେଲ୍ ବାକି ଅଛେ। ଏ, ନିକାଲ ରେ। ଚାଲିଛନ୍ ଫେର୍। କବାଡି, କବାଡି ବଲତେ। ବାକି ଖତରନାକ ହିସାବେ ନଉଛନ୍, ବାକି ପିଟବା ଲାଗି ଦେଇଛନ୍, ଏକା ସଙ୍ଗେ ଆଟାକ୍ କରଲେ। ଖେପେଇ ଦିଛନ୍ ଇଛନ୍। 1 ପଏଣ୍ଟ ମିଲବା ତଲପଡ଼ାକେ। 1 ପଏଣ୍ଟ ସାଙ୍ଗେ ତଲପଡ଼ା ସ୍କୋର ବଢ଼ି କରି 17। ଗାଡ଼ି କେ ଆନଲା ଆର୍ ନାଇଁ। ଆରେ ଦେଇଛନ୍। ଏ କବାଡି ନି ବୋଲତ ନା କେତେ? ବୋଲେ। ତଲପଡ଼ାର ସ୍କୋର 18 ପଏଣ୍ଟ। ଟୋଟାଲ 10 ମିନିଟ୍‌ର ଖେଲ୍ ସରଲା ନା, ଆର୍ 20 ମିନିଟ୍‌ର ଖେଲ୍ ଅଛେ। ଉପରପଡ଼ାର ସ୍କୋର 12। ଖତରନାକ ହିସାବେ ନେଇଛନ୍। 1 ପଏଣ୍ଟ ଉପରପଡ଼ା ଟିମ୍‌କେ। ଆର୍ ଲାଇନମ୍ୟାନ୍ ଆଜ୍ଞା ସାଇଡ୍ ହ ବୋଲୁଛନ୍। ନେଇଛନ୍ ତାଙ୍କର କ୍ୟାପ୍ଟେନ୍ କବି, ଜୋରଦାର କ୍ରସ୍ ବୋନସ୍ ମାରିଦେଲେ। 1 ପଏଣ୍ଟ ମିଲବା ତଲପଡ଼ାକେ। 19 ପଏଣ୍ଟ ହେଲା ତଲପଡ଼ା ସ୍କୋର। ଏଜନ୍ ଉପରପଡ଼ା ବାଟନୁ ଆସୁଛନ୍ ଯୋଗେନ୍ଦ୍ର। ବଡ଼ ହାତୀ ହେ। ଛୋଟ ଛୋଟ ହାତୀ ମାନେ ତରା ତରା କିନ୍ଦରୁଛନ୍, ବଡ଼ ହାତୀ ଘିଚି ନେଲେ ଏକା ସଙ୍ଗେ। ଟ୍ରାକ୍ କରି 1 ପଏଣ୍ଟ ଉପରପଡ଼ା ବାଟକେ। ଆର୍ 1 ପଏଣ୍ଟ ସାଙ୍ଗେ 14 ପଏଣ୍ଟ ହେଲା ଉପରପଡ଼ା ଟିମ୍‌ର। ଆର୍ ତଲପଡ଼ା ବାଲେ କରୁ 19। ଭୋକା କ୍ୟା ଅଛି ଜେସେ? हाथ में सर, ठीक से क्या ଇଛନ୍ ତକ୍ ଡିସିଜନ ପେଣ୍ଡିଂ ଅଛେ ତାଲ। ଆମର୍ ଦୁହି ରେଫରି ଭିତରେ ବାର୍ତ୍ତାଳାପ। 1 ପଏଣ୍ଟ ମିଲବା। 1 ପଏଣ୍ଟ ମିଲବା ତଲପଡ଼ାକେ। ଆର୍ ଉପରପଡ଼ା ବାଟନୁ ବଡ଼ ହାତୀ ଯାଉଛନ୍ ଯୋଗେନ୍ଦ୍ର। ମତଲବ ହେ ଦେଖୁ, ପାଣି ମୁଡ଼ା କରି ଫିରବି ବୋଲୁଛନ୍। ଜଙ୍ଗ ଜଙ୍ଗାକେ ଦୁଇ ଥର ଠୋକି ଦେଲେ ନା। ଲଗବଗ ଚାଟିଛନ୍। ବାନୁ କିନ୍ଦ୍ରି ଦେଲେ, ଏକା ସାଙ୍ଗେ ଖେଲି କରି 1 ପଏଣ୍ଟ ଖତରନାକ ହିସାବେ ଗିଫ୍ଟ କରିଦେଲେ ବାର ଲାଗୁଛେ ତଲପଡ଼ା ଟିମ୍‌ର ଛୋଟ ହାତୀ କାର୍ତ୍ତିକ। 1 ପଏଣ୍ଟ ଜୁଡ଼ଲା, ବଡ଼ ହାତୀ ଟିମ୍‌ର ସ୍କୋର ପଏଣ୍ଟ 1 ବଢ଼ଲା, 15 ହେଲା। ଦେଇଛନ୍ ସ୍ମଲ୍ ଏଲିଫେଣ୍ଟ ଟିମ୍‌ର କ୍ୟାପ୍ଟେନ୍ କବି। ଭିତରେ ସ୍ୱାମୀ ଜାନିବ। ଭିତରେ କେ ବୋନସ୍ ଅଛି। କରି ଟିକେ ଧୀରେ ଧୀରେ ଖେଳୁଛନ୍। 1 ପଏଣ୍ଟ ମିଲଲା ତଲପଡ଼ା ଟିମ୍‌କେ। 1 ପଏଣ୍ଟ ସାଙ୍ଗେ 21 ପଏଣ୍ଟ ହେଲା ତଲପଡ଼ା ଟିମ୍‌ର ସ୍କୋର। ବଡ଼ ହାତୀ ଆସିଛନ୍ ଯୋଗେନ୍ଦ୍ର, ଯେନ୍କି ଲଗାତାର ପଏଣ୍ଟ ନଉଛନ୍ ନିଜର ଟିମ୍ ଲାଗି। କିନ୍ଦ୍ରି ଦଉଛନ୍, ବାଟନୁ ପଛ ବାଟନୁ ଖେପଚା ମୁ ବୋଲି ଛୋଟ ଛୋଟ ହାତୀ ମାନେ। ବଡ଼ ହାତୀ ଦତି କରି ଅଛି, ଇଛନ୍ ପୁରା ରିସ୍ମି ହେଇଯିଛେ। ଏକା ସଙ୍ଗେ ଖେପଚା ବି ବୋଲୁଥିଲେ, ବାକି ଖେପଚେଇ ଦେଲେ ଇଲେକେ ବଡ଼ ହାତୀକେ ଛୋଟ ଛୋଟ ହାତୀ ମାନେ। 1 ପଏଣ୍ଟ ମିଲବା ତଲପଡ଼ାକେ। ଧରା, ଧରା। ଇଛନ୍ ଦୁଇ ଭାଇ ଲଢ଼ା ଲଢ଼ି ହେବେ। କବି ଜିତେ ହେବା କ୍ୟାଚ୍ ଅସୀମାଞ୍ଚଲ। ଏ ବାଟର କ୍ୟାପ୍ଟେନ୍ ବନା, ଏ ବାଟର ଭାଇସ୍ କ୍ୟାପ୍ଟେନ୍। ଦେବୀକେ ଛାଡ଼ବି ବଲଛନ୍, ରାଜା ସାହେବ ଭାନ ଫିରି। ସୀମାଞ୍ଚଲ ଯଦି କବିକେ ଧରି ପାରିଥିତେ ବେଲେ ରାଜା ସାହେବ ଭାନ ଅଫର ଥିଲା। ଇଛେନ୍ 2 ପଏଣ୍ଟ ନି କରିଦେଇଛନ୍ ସୀମାଞ୍ଚଲ ତାକର୍ ଟିମ୍‌ର ଲାଗି। ଉପରପଡ଼ା ବାଲେକେ ମିଲବା 2 ପଏଣ୍ଟ। 15 ଥିଲା ବେଲେ 2 ମିଶଲା, 17 ହେଲା। ଦଉଛନ୍ ତଲପଡ଼ା ଟିମ୍‌ର କ୍ୟାପ୍ଟେନ୍ କବି। ଜୋନ୍ ସେ। ତାକର ବଡ଼ ହାତୀକେ ମାରି କରି ଫିରିଛନ୍। ଯେ କି ସୁପର ରେଡର ଉପରପଡ଼ା ବାଟର ବାହାରେ ବସରାଇଛନ୍। ଆସିଛନ୍ ଲଲିତ। ଫର ଫର ଖେପଚେଇ ଦଉଛନ୍। ଛୋଟ କଦର ଖେଳାଳି ହେ। ପୁଚୁକ ଡଗି ଦେବି ବୋଲି ଭାବୁଥିବେ। ଏକ ପଏଣ୍ଟ ନେଇ କରିଦିଛନ୍ ଲଲିତର ତାକର ଟିମର ଲାଗି। ଇ ସ୍କୋର ସାଙ୍ଗେ 18। 1.5 ମିନିଟ ସମୟ ଅଛେ। ଧର, ଧର, ଧର। ଓଏ, ଧର, ଧର। ଧର, ଧର। ଜୋରଦାର ହିସାବେ ଖେଳିଥିଲେ କବିରାଜକେ, ତାକର ଟିମର କ୍ୟାପ୍ଟେନ ତଲପଡ଼ା ବାଟର। ଛିନି ନି ପାରେ, ବାଲ ବାଲ ବଞ୍ଚିଗଲା। ଏକ ପଏଣ୍ଟ ମିଲଲା ଉପରପଡ଼ା ଟିମକେ। ପେଣ୍ଟ ଦିଅ, ପେଣ୍ଟ। ଉପରପଡ଼ା ବାଟନୁ ତଲପଡ଼ା ବାଟକେ ଯାଇଛନ୍ ଲଲିନ୍ଦ୍ର। ବହୁତ ସୁନ୍ଦର ହିସାବେ ଖେଲଉଛନ୍। କ୍ରସ୍ ମାରି ସାରଲେ ନା। ଖତରନାକ ହିସାବେ ଲାତ ମାରିଥିଲେ, ବାଲ ବାଲ ପହଞ୍ଚିଛନ୍ ଋଷିକେଶ, ଏକଦମ ପହଞ୍ଚି ଗଲେ। ଖତରନାକ ପ୍ଲେୟର ତାକର ଟିମ୍ ବାଟର। ଆର୍ ହାଫ ଟାଇମ ହେଇଗଲା। ଆର୍ ଯେନ୍ ଖେଳାଳି ଭାଇ ମାନକେ ଶୋଷ ଶୋଷା ଲାଗୁଛେ ବେଲେ ପାଏନ୍ର ବ୍ୟବସ୍ଥା ବି ଅଛେ। ପାଏନ୍ ବି ପିଅନ୍। ଆମର ଭଲେଣ୍ଟିୟର ଆଜ୍ଞା ମାନକେ ଅନୁରୋଧ, ପାଏନ୍ ପୁନା ଟିକେ ବ୍ୟବସ୍ଥା କରନ୍।